ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଦେଖନ୍, ମୁଇଁ ବସିଛେଁ ଛତ୍ ଉପରେ। ଛତ୍ ଉପର ନଜାରା ଟିକେ ଦେଖନ୍। ଛତ୍ ଉପରେ ବସିଛେଁ। ଖରାଟା ଟିକେ କମି ଆସ୍ଲା ନା, ତାର୍ ଲାଗି ଉପରେ ବସିଛେଁ, ଭିଡିଓ ଟିକେ ବନେଇ ନେସି କହେଲି। ଆଉ ମୋର୍ ଚ୍ୟାନେଲ୍ HN ଅଫିସିଆଲ୍‌ରେ ଅନଲାଇନ୍ ଗୁଟେ ହକାବାତି କାର୍ଯ୍ୟକ୍ରମ ହେବା, ଅନଲାଇନ୍ ଯେନ୍ଟା କମ୍ପିଟିସନ୍, ଅନଲାଇନ୍ କମ୍ପିଟିସନ୍ ହେବା, ଯେନ୍ରେ ଆମର୍ ଆଗ୍‌କେ ଆମର୍ ସାବିତ୍ରୀ ବ୍ରତ ଅଛେ। ସେ ସାବିତ୍ରୀ ବ୍ରତକେ ନେଇକରି ଏଖା ଅନଲାଇନ୍ ଯେନ୍ ହକାବାତି ଅଛେ, ହକାବାତିର୍ ନାମ୍ ରଖାଯାଇଛେ ଆମେ ନମ୍ବର୍ 1 ସାବିତ୍ରୀ ସତ୍ୟବାନ, ଯେନ୍ଟା କି ଆମର୍ ଦୁହି ଜନ୍, ଆମର୍ ସ୍ୱାମୀ ସ୍ତ୍ରୀ ଦୁହି ଜନ୍ ମିଶିକରି ସେ ପ୍ରୋଗ୍ରାମଟା ଆମେ, ମାନେ ଦୁହି ଜନ୍ ପାର୍ଟିସିପେଟ୍, ଦୁହି ଜଣଙ୍କର୍ କେ ନେଇକରି ହିଁ ସେ ପ୍ରୋଗ୍ରାମଟା ହଉଛେ। ମାନେ ଯେନ୍ ଯୁଡ଼ି କିନି ସେନୁ 1 ନମ୍ବର୍ ସିଲେକ୍ସନ୍ ହେବେ, ସେମାନକେ ଆମେ ନମ୍ବର୍ 1 ସାବିତ୍ରୀ ସତ୍ୟବାନରେ ସେମାନକେ ବାଛମା। ସେଥିଲାଗି ମୋର୍ ଚ୍ୟାନେଲ୍ ଥ୍ରୋରୁ ହଉଛେ, HN official ଥ୍ରୋରୁ, କିନ୍ତୁ ଆମର୍ ପ୍ରୋଗ୍ରାମଟା କରୁଛନ୍ ଅକ୍ଷୟ ଦାଦା। ଆଉ ଇ ପ୍ରୋଗ୍ରାମରେ ଆପଣମାନେ ଭାଗ୍ ନେବାର୍ ଲାଗି ଚାହୁଁଛନ୍ ବେଲେ ମୁଇଁ କମ୍ୟୁନିଟିରେ ପୋଷ୍ଟ କରିଦେଇଛେଁ, ଦାଦାଙ୍କ ନମ୍ବର୍ ଅଛେ ସେଥିରେ ସେ ତମେମାନେ ଫଟୋ ପଠେଇକରି, ସେ ଆପଣମାନେ ଫଟୋ ପଠାବେ ସେନ, ଆଉ ତାଙ୍କେ ଯୋଗାଯୋଗ କରି କରି ସବୁ ବୁଝିପାରବେ। ଆଉ ସେନ କମ୍ୟୁନିଟିରେ ମୋର୍ ଚ୍ୟାନେଲ୍‌କେ ଯାଇକରି କମ୍ୟୁନିଟିରେ ଦେଖିପାରବେ, କାଁ କାଣା କରବାର୍‌ଟା, କାଁ କାଣା ନାଇଁ, ମୁଇଁ ସବୁ ପୋଷ୍ଟ କରିଦେଇଛେଁ। ଆଉ ଆଗ୍‌କେ ପ୍ରୋଗ୍ରାମ୍ ବିଷୟରେ ଜାନବାର୍ ଲାଗି ମୋର୍ ଚ୍ୟାନେଲ୍‌ରେ ଯୁଡ଼ି ହେଇକରି ରହୁନ୍ ଆଉ ଭିଡିଓଟା ଦେଖୁନ୍, ତାପରେ ଜାନବେ ପ୍ରୋଗ୍ରାମରେ ଆଗ୍‌କେ କାଣା ହେବା, କାଣା ନାଇଁ। ଏଥିର୍ ଲାଗି ମୁଇଁ ଆଜି ଭିଡିଓଟା ପ୍ରୋଗ୍ରାମ୍ ଲାଗି ହିଁ ବନଉଛେଁ। ମନେ ଦିନ ହେଲା ନା ଭିଡିଓ ନାଇଁ ଦେଇଥାଇ। ଭାବୁଛେଁ ଇ ପ୍ରୋଗ୍ରାମ୍ ଯେନ୍ଟା ହେବା, ଆମେ ନମ୍ବର୍ 1 ସାବିତ୍ରୀ ସତ୍ୟବାନ, ବହୁତ ଛୋଟିଆ ପ୍ରୋଗ୍ରାମଟେ, କିନ୍ତୁ ଗୁଟେ ଭଲ୍ ପ୍ରୟାସ ଏ। କିଛି ଗୁଟେ ନିହାତି ଭାବେ ଭଲ୍ ହେବା ବୋଲି ମୋର୍ ଆଶା ଅଛେ। ଆଉ ଇ ପ୍ରୋଗ୍ରାମକେ ଆଗ୍‌କେ ନେବାର୍ ଲାଗି ହେଲେ ଆପଣମାନଙ୍କର ସହଯୋଗ ନିହାତି ଜରୁରୀ ଏ। ଆପଣମାନଙ୍କର ସହଯୋଗରେ ହିଁ ଇ ପ୍ରୋଗ୍ରାମ୍ ସଫଲ୍ ହେଇପାରବା। ସେଥିର୍ଲାଗି ଆପଣମାନେ ବହୁତ ମାତ୍ରାରେ ଭାଗ୍ ନେଇକରି ଇ ପ୍ରୋଗ୍ରାମକେ ସଫଲ୍ କରବେ। ଏନ୍ତା ପ୍ରୋଗ୍ରାମ୍ ମାନେ ତ ଆମର୍ ଇନ ନାଇଁ ହୁଏ, କିନ୍ତୁ ଇଟା ପହେଲା କରି ଟ୍ରାଏ କରି ଦେଖୁଛୁ। ବହୁତ ଭଲ୍ ହେବା, ଭଲ୍ ଲାଗ୍ବା ବୋଲି ଆଶା ଅଛି। ଇ ପ୍ରୋଗ୍ରାମ୍ ଇ ମାସର୍, ମେ ମାସର୍ 14ରୁ 30 ତାରିଖ ତକ୍‌କେ କମ୍ୟୁନିଟିରେ ପୋଷ୍ଟ କରିଦେଇଛେ, ଦେଖି ପକାବେ, ଫଟୋ ପଠାବାର ନିୟମ ଅଛି। ସେ ଫଟୋ ରାଉଣ୍ଡରୁ ଯେନ୍‌ମାନେ ଆଗ୍‌କେ ଯିବେ ନି କେଁ, ସେଟା ମୁଇଁ ନେକ୍ସଟ ମାନେ ପ୍ରୋଗ୍ରାମ୍ ଆରମ୍ଭ ହେଲା ପରେ ପରେ ମୋର୍ ଭିଡିଓରେ କଣ୍ଟିନ୍ୟୁ ରହେବେ, ଆଉ ସେଟା ଆଗ୍‌କେ ଜାନିପାରବେ କିଏ ସିଲେକ୍ସନ୍ ହେଲେ, କିଏ ନେଇ, ସେଟା ସବୁ ମୁଇଁ ଜଣାମି ଇ ଭିଡିଓ ମାଧ୍ୟମରେ। ଆପଣମାନେ ମୋର୍ ଚ୍ୟାନେଲ୍ ସଙ୍ଗେ ଯୁଡ଼ି ରହୁନ୍। ଆଉ ଯେତେ ଦୂର୍ ଯେତ୍‌କି ହେଇପାରବା ଆପଣମାନଙ୍କର୍ ଫ୍ରେଣ୍ଡସ୍‌ମାନଙ୍କର୍ ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡସ୍‌ମାନଙ୍କର୍ ସାଙ୍ଗେ ସେୟାର କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଚ୍ୟାନେଲ୍। ଆଉ ଇ ପ୍ରୋଗ୍ରାମରେ ଭାଗ୍ ନେବାର୍ ଲାଗି ସହଯୋଗ ହେଇପାରବା। ଆଗ୍‌କେ ଇ ଚ୍ୟାନେଲ୍‌ରେ ଯୁଡ଼ି ହେଇକରି ପ୍ରୋଗ୍ରାମରେ ଭାଗ୍ ନଉନ୍ ସମସ୍ତେ। ସମସ୍ତେ ଭାଗ୍ ନେଲେ ଆମେ ଭଲ୍‌ସେ ବାଛି ପାର୍‌ମା, ଯେନ୍‌ଟା କି ଆମେ ଆମର୍ ମୁଖ୍ୟ ଉଦ୍ଦେଶ୍ୟ ଯେନ୍‌ଟାକେ ନେଇକରି କରିଛୁଁ ଆମେ, ଯେନ୍ ଚ୍ୟାନେଲ୍, ଯେନ୍ ପ୍ରୋଗ୍ରାମର ନାଁ ଦେଇଛୁଁ ଆମେ ନମ୍ବର୍ 1 ସାବିତ୍ରୀ ସତ୍ୟବାନ। ସମସ୍ତେ ଭାଗ୍ ନେଲେ ହିଁ ଆମେ ବାଛି ପାର୍‌ମୁ ଭଲ୍ ଆମେ ନମ୍ବର୍ 1 ସାବିତ୍ରୀ ସତ୍ୟବାନ। ଯେନ୍ତାକି ଆଗ୍‌କେ ସାବିତ୍ରୀ ଆଉ ସତ୍ୟବାନ ଯେନ୍ତା ଥିଲେ ଦୁହେଁ ଦୁହିଁକର୍ ଲାଗି କେନ୍ତା ପୁରା ସହଯୋଗରେ ରହିକରି ତାକର୍ ନାଁ ଯେନ୍ତା ଆଜି ତକ୍ ରହିଛେ। ଛୋଟ୍‌ଟେ ପ୍ରୟାସ ଏଇଟା ଇ ଚ୍ୟାନେଲ୍ ମାଧ୍ୟମରେ, କିନ୍ତୁ ଭାବୁଛେଁ ଭଲ୍ ହେବା ବୋଲିକରି। ସମସ୍ତଙ୍କର୍ ମନେ ଟିକେ ବି କିଛି ଭାବନା ଆଏବା। ସେନ୍ତା କିଛି ସହଯୋଗରେ ଦୁହି ଜଣ ହିଁ ପ୍ରୋଗ୍ରାମରେ ଭାଗ୍ ନେଇକରି ଦୁହି ଜଣଙ୍କର୍ ଭାବନା ତ ଟିକେ ମିଶବା। ଭାବନା ନେଇକରି ହିଁ ଇଟା ଦାଦାର୍ ନିର୍ଦ୍ଦେଶନାରେ ପ୍ରୋଗ୍ରାମଟା ହଉଛେ। ଆମେ ନମ୍ବର 1 ସାବିତ୍ରୀ ସତ୍ୟବାନ। ଆଉ ଆଗକେ ଆଗକେ କଣ୍ଟିନ୍ୟୁ ରହନ୍ ଭିଡ଼ିଓରେ। ଆଜ୍ ପାଇଁ ରହେଲି।